ଦର୍ଶକ ବନ୍ଧୁ ନମସ୍କାର, ଜୟ ଭୋଲେନାଥ। ଆଉ କେନ୍ତା ଅଛ ମୋର୍ ଭାଇମାନେ? ମୁଇଁ ବି ବହୁତ ବଢ଼ିଆ ଅଛେଁ। ଆଉ ଏବେ ନୂଆ କରି ଭିଡ଼ିଓ ଗୁଟେ ଷ୍ଟାର୍ଟ କରିଛୁଁ, ତ ଭିଡ଼ିଓକେ ଆଗେ ବଢ଼ାମା ଭାଇ। ତ ଆଏଜ୍ର ଭିଡ଼ିଓ ଅଛେ, ଯେତେ ବି ନିକେ ବହୁତ କୋସିସ୍ କରୁଛ, ଯେନ୍ ମାନେ କି ଇନଷ୍ଟାଗ୍ରାମରେ ଭାଇରାଲ ହେବା, ମୁଇଁ କେତେଟା ଟ୍ରିକ୍ ବତଉଛେ, ସେ ଗୁଣ ମାନେ ଆଉ ସେ ଯଦି ତମର ଟ୍ୟାଲେଣ୍ଟ ଅଛେ ବେଲେ ଯାଇକରି ଭାଇରାଲ ହେବ, ନାଇଁ ହେଲେ ନାଇଁ ହେଇପାର। ଏକ ନେ ତ ତମର ଦାଁତ ଭଟାକ ଭାରି ଥିବାର ଅଛେ, ତେନେ ଯାଇକରି ଭାଇରାଲ ହେବ। ଆର୍ ଦୁଇ ନେ ତମର ମୁହଁ କଲିଆ ଢିନଢିନା ହେଇକରି, ପୁରା କଲିଆ ବିଟବିଟା ହେଇକରି ପୁରା ଅବସ୍ଥା ଦିଶୁଥିବା, ତେନେ ଯାଇକରି ଭାଇରାଲ ହେବ, ନାଇଁ ହେଲେ ନାଇଁ ହେଇପାର, ଚାନ୍ସ ନାଇଁ ନା। ଆର୍ ତିନ୍ ନେ ତମେ ଗୀତ ଗୁତା ଗାଇ ପାର କି ନାଇଁ ପାର, ଖାଲି କୁକୁର ଭଳିଆ ଭୁକୁ ପାରି ଥିବାର ଅଛେ, ହେତ୍କି ଯଦି ହେଇଗଲା ବେଲେ ଭାଇରାଲ ନା, ପୁରା ମିଲିୟନ ଭ୍ୟୁ। ତମେ ଆଉ ବାକି କିଛି କଷ୍ଟ କରବାର ନାଇଁ ପଡ଼େ, ବୁଝଲ ତ? ଆଉ ତମର ବଡି ଥାଉ କି ନାଇଁ ଥାଉ, ହାଡ଼ ଟିକେ ଯଦି ଦିଶୁଛି, ବାଃ, ସେଲିବ୍ରିଟି। କାଁ କରବ ଯେ ତମେ ଆଉ? ଟଙ୍କା କମେଇଛ, ଟଙ୍କା ତ ଘରକେ ଆଇବା। ଆର୍ ଗୋଟେ ଗୋଟେ ଲୋକ ଅଛନ୍ ଯେ ଗୀତ ଗାଇ ଜାନନ୍ କି ନାଇଁ ଜାନନ୍, ଖାଲି ହୁ କରିଦେଲେ ହେତ୍କି ନା ମିଲିୟନ ନା। ବିଶ୍ୱାସ କର, ତମକେ ବେଶୀ କଷ୍ଟ କରବାର ନାଇଁ ପଡ଼େ, ବୁଝଲ ତ? ସେ ଟ୍ୟାଲେଣ୍ଟ ମାନେ ଯଦି ଅଛେ ଆମର, ଆର୍ ତମର ମୁହଁ ନେ ମନେ କର ମଶା କି କେନ୍ଟା ଗୁଟେ ଅଛେ, 60 ଥର, ପୁରା 60 ଥର ଦେଖେ ଦେଖେ କରି ଏକା ହେତିନେ ଏକା ମିଲିୟନ ଭ୍ୟୁ। ଆରୁ ଦାଁତ ଦୁଇଟା ଖୁସଲି ଯାଇଛେ ବେଲେ ତ ନାଇଁ କହ ନା। ସେ ଦାଁତ ବି ଭାଙ୍ଗି, ବୋଲେ ମଜାର ଦାଁତ ଦୁଇଟା ଭାଙ୍ଗି ଥିବାର ଅଛେ, ତାପରେ ଦେଖିଦେଲ, ହେତିନେ ଭାଇରାଲ। ଆଉ ବିଶେଷ ଇମ୍ପୋର୍ଟାଣ୍ଟ କଥା, ଆଉ ଯଦି ତମର ଚେହେରା କେନ୍ସି ହିରୋ ସଙ୍ଗେ ମିଶି ଯାଉଛେ ବୋଲେ ଚାନ୍ଦି ଉଲ୍ଟି ଗଲା ପୁରା। ନାଇଁ କରେ, ଖାଲି ଇବାଟୁ ଟିକେ ଏନ୍ତି କରବାର, ଏନ୍ତି ମାରିଦେବୁ, ଇବାଟୁ ମିଶୁ କି ନାଇଁ ମିଶୁ, ଇ ଗୁଟେ ସାଇଡ୍ ନେ ଦିଶୁଥିବାର ଅଛେ, ଗୁଟେ ସାଇଡ୍ ନେ ତ ପୁରା କି ହିରୋଟା ହେତ୍କି ଭ୍ୟୁ ଦେଇ ଯାଉଥିବା, ସେ ତାର ଡବଲ, ତାର ଦୁଇ ଗୁଣା ଯାଉଥିବା ଭ୍ୟୁ। ଆର୍ ଯଦି ହିରୋଇନ କି ଟୁକେଲ ମନ ବେଲେ କେନ୍ ସେଲିବ୍ରିଟି ତାର ଚେହେରା ଯଦି ସାମନେ ମିଶିଗଲା, ଏ କନା ରେ ଭାଇ, ହେଟା ତ ନିଜେ ପୁରା ଫିଲିଂ ଏନ୍ତା ଆସବା ସେମନକେ ଯେ ନିଜେ ଏକା ମୁଇଁ ସେ କାଁ ଫିଲ୍ମ ଗୋଟେ ବନେଇଥିଲି ବେଲା ଭଳିଆ ନେ ବି ଭାଇରାଲ ହେଇଯିବ। ଆର୍ ଯଦି ସେ ବୁଟି ଅଛ, ନେଇ କୋନା ରେ ମୋର୍ ଭାଇ, ବୁଟି ଯଦି ଅଛ ବେଲେ ତ ଆର୍ ବେଲେ କୋନେ ଧରି ਕੇ ତମକେ ଭାଇରାଲ କରିଦେବେ, ଆର୍ ବାକି କିଛି କହିବାର ନାଇଁ ପଡ଼େ। ଆରୁ ଯେନ୍ ମାନେ ଗୋଟେ ସାଇଡ୍ କେ ତାକର ବେଲେ ଇଥିସି, କଣିଆ ହେଇଥିସି, ଏନ୍ତି କରବା ଲୋକଟା ତ ଜଲଦି ଭାଇରାଲ ହେସି। ହେନ୍ତି କେନ୍ ଅଛ କେଁ? ତମେ ସେ ଟ୍ୟାଲେଣ୍ଟ କେ ନେଇ ଲୁକା ହ, ପୁରା ଜଲଦି ଶୀଘ୍ର ବାହାରିବ। ତେନେ ଯେ କରି ଇନଷ୍ଟାଗ୍ରାମ ନେ ପୁରା ଜଲଦି ଭାଇରାଲ ହେଇଯିବ। ଆରୁ ମୋର୍ ଭାଇ ମାନେ, ଯଦି ତମେ ସିଙ୍ଗର ହେବାକେ ଯଦି ଚାହୁଁଛ, ମନେ କର ତମେ ଗୀତ ଗାଉଛ, ତମର ଗୀତ ବୁଝି ନାଇଁ ହେବା, ମାନେ ତମେ ସେଲିବ୍ରିଟି। ବିଶ୍ୱାସ କର, ସେଲିବ୍ରିଟି। କେଁ ଯେ କି ଆଜକାଲି ଯେନ୍ ଗୀତ ମାନେ ଟ୍ରେଣ୍ଡିଂ ନେ ଚାଲୁଛେ ନି କେଁ, ସେ ଗୀତର ବୁଝି ଏକା ନାଇଁ ପାର। ଅନନ ପାତେ ଇଏ, ଅନମତେ ତେ ଫୁ। ଇଟା ଗୀତ କେଁ? କେଁ ଗାନା ଗାଇଲା ଯେ ବି ଲୋକ୍ ସୋର୍ ନାଇଁ ମାତର। ଇ ଗାନା ନେ ଯେତେ ରିଲ୍ସ ଛାଡ଼ି ଦଉଛନ୍ ଯେ ନି କହନା, ସରିଗଲା କଥା, ଅସମ୍ମାଲ। କାଁ କରବ? ହେଥିର୍ ଲାଗି ଯେନ୍ ମାନେ ଗୀତ ଗୁତା ଗାଇ ନାଇଁ ଜାନା ବେଲେ ସେମାନେ ପୁରା ଭାଇରାଲ ରେ ଭାଇ, ପୁରା ଲାଗି ପଡ଼। ଯେ ମାନେ ଯଦି ନାଇଁ ଗାଇ ଜାନବାର ବେଲେ ବି ବିଶ୍ୱାସ କର, ମିଲିୟନ ଭ୍ୟୁ ଯିବା ଗୋଟେ ଥର, ସେଲିବ୍ରିଟି। ଆରୁ ଭାଇ, ତୁଇ ଯଦି ସନିକା ତୋର ଲଗେ 1.5 କୋଟି ବି ଥଉ, ତୁଇ ଯଦି ବାସି ପଖାଲ ଟିକେ ଆନବୁ, ନୁନ୍ ମିର୍ଚା ଟିକେ ଆନବୁ, ଚଟକି ଚଟକି ବାସି ଟିକେ ଖାଉଥିବୁ ଆର୍ ନୁନ୍ ଟିକେ ଚାକୁଥିବୁ, ହେଟା ବି ଭାଇରାଲ ନା, ପୁରା ହେଟା ବି ଏକ ନମ୍ବର। ବେଲେ ହେଟା ବି ବଢ଼ିଆ ଠିକ୍ କାମ କରସି। ବେଲେ ବହୁତ ଲୋକ୍ ଇନେ ସକ୍ସେସ୍ ହେଇଛନ୍। ବେଲେ ଇଟା ରିଜଲ୍ଟ ପଏଲାଟା ନା, ଇନେ ଆର୍ ଫେଲ୍ ନାଇଁ ନା। ଆର୍ ଗୁଟେ ଗୁଟେ କଥା ଶିଖବାର ବେଲେ କଥା କହିବାର ବି ଗୁଟେ ତରିକା ରହିସି। ଯଦି କଥା କହି ନାଇଁ ଜାନଲ ବେଲେ ବି ଭାଇରାଲ ଏ। ଗୁଟେ କର କଥା କହି ଦଉଛେଁ ହୋ, ବୟା ଗୁଟେ ଅଛେ, ବେଲେ ଜୋଜୋ ବୟା। ସିରପିଟି ଲୋକର କାଁ କାଁ ଗୁଟେ ତାର ଗାଁ ଯେ, ସେ ଜୋଜୋ ବୟା ନି କେଁ ଏନ୍ତା ଏନ୍ତା ସାଇରି କହିସି ଯେ ମୁଡ଼େ ବି ନି ଢୁକେ କି ଦିମାଗ ନେ ବି ନି ଢୁକେ, କେନ୍ତା କେନ୍ତା କଥା ମାନେ କହିଦେବା ଯେ ଭାଇ ସେ ବି ଭାଇରାଲ ଭଳିଆ ହେଇଯା। ମାତ୍ର ତାର ଯଦି ଆକାଉଣ୍ଟ କେ ଦେଖି ଯିବ ବେଲେ ମାତ୍ର 7200 ଫଲୋୱର୍ସ। ବେଲେ ସେନ୍ତି ଲୋକମାନେ ବି ଅଛନ୍, ଉଡ଼ାବାର କଥା କହିବେ, ବେଲେ କାଣା ବମ୍ ନେ ଫୁଟେଇ ଦେମୁ ବୋଲବେ, ଚିରି କରି ସୁଖେଇ ଦେବି ବୋଲବେ, ମାତ୍ର ହାତେ 8 ଅଣା ନାଇଁ କି ବେଲେ 2 ପଇସା କମେଇନି ବେଲା ଭଳିଆ କଥା। କାଣା କହିବ, ଏନ୍ତି ଏନ୍ତି ଲୋକମାନେ ବି ଭାଇରାଲ ହେଇଯାଏସନ୍। ତ ଭାଇରାଲ ହେବାର୍ ଲାଗି ବେଶୀ କିଛି କଷ୍ଟ କରବାର୍ ନାଇଁ ପଡ଼େ। ନିଜର ଟ୍ୟାଲେଣ୍ଟ କେ ଟିକେ ଚିହ୍ନବାର୍ ଅଛେ, ଆର୍ ସେ ଟ୍ୟାଲେଣ୍ଟ କେ ବାହାର୍ କରବାର୍ ଅଛେ। ଆର୍ ଯଦି ଗାନା ଗାଇ ନାଇଁ ଜାନୁଛ, ଖାଲି କିଛି ନାଇଁ, ଏତ୍କି କରିଦେଲା ବେଲେ ପୁନି ଇଟା ବି ପୁରା ଲାଉଡ ଭଏସ ନା, ଏକ ନମ୍ବର ଭାଇରାଲ। ଆରୁ ଭାଇ, ଯଦି ସେ ଯେନ୍ ଟୁକେଲ ଗୁଟେ ହେଇଛେ, ମନେକର ରିଲ୍ସ ଗୁଟେ ବି ବନଉଛେ, ତାର ଗୋଡ଼ ଯାଉଛେ ପୂରବ ବାଟକେ, ଆରୁ ହାତ ଯାଉଛେ ପଶ୍ଚିମ କେ, ଆରୁ ତାର ଶରୀର ଯାଉଛେ ଦକ୍ଷିଣ ବାଟକେ, ବେଲେ ବି ଭାଇରାଲ ନା। ଟୁକେଲ ମାନେ ଅଟା ହଲେଇ ଦେଲେ ବି କାଫି ରେ ମୋର୍ ଭାଇ। ତ ଯଦି ଭାଇରାଲ ହେବାକେ ଚାହୁଁଛ ବେଲେ ଇ ଟ୍ରିକ୍ ମାନେ ତମେ ଫଲୋ କର। ତ ଭାଇ ମାନେ, ମୋର୍ ଯେନ୍ ଉଦ୍ଦେଶ୍ୟ ଥିଲା ତମମାନକେ ବୁଝାବାର୍, ଯେନ୍ ମାନେ କି ତମେ ଆଗକେ ବଢ଼, ତମେ ଭାଇରାଲ୍ ହୁଅ। ଆମକେ ହେବାର୍ ଦରକାର୍ ନାଇଁ ନା, କେଁ ଯେ କି ଆମେ ଆମର୍ ଲୋକ ଠିକ୍ ଅଛୁ। ତ ଭାଇ, ମୋର୍ କହିବାର୍ କଥା ହଉଛେ, ଆଉ କାଣା କହିବ? ଲାଇକ୍ ଗୋଟେ, ସବସ୍କ୍ରାଇବ୍ ଗୋଟେ, ସେୟାର ଗୋଟେ କରିଦିଅ ପ୍ଲିଜ୍। ମା କେ ବୋଲଛେ, ମୁଇଁ ବି କହୁଥିଲି ଗୋଲଗୁଲା ହେଇଯାଉଛି ସବସ୍କ୍ରାଇବ୍ ଆଉ ସେୟାର ଲାଗି। ଆଉ ନମସ୍କାର।